ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଉ ଇଟା ତ ବର୍ଷା 2 ଦିନ ହେଲା ପୁରା କେନ୍ତା ହଉଛି ଯେ ଜାନୁଛନ୍ ଚାରିଆଡ଼େ। ଆରୁ ଆଗର୍ ଯୁଗ୍ ହେଲେ ନି ଜାନତେ ବି, ମୋବାଇଲ୍ ଯୁଗ୍ ଥି ତ ଦେଖୁଛନ୍ ବି କେନେ କେତେ ପାଏନ୍ କାଏଁ ଯାଉଛି, କେନେ ଅଁଟା ତକ୍ ବେଲେ, କେନେ ଆଁଠୁ ତକ୍ ବେଲେ, କେନେ ଘର୍ ଭିତରକେ ପାଏନ୍ ଢୁକି ଗଲେ, କେନେ ବରଣ୍ଡା ଉପରକେ। ମୋର୍ ମାଇଟା ହେଇଟି ପଡ଼ଲା ଟିକେ, ହେନେ ଡେଗୁଥିଲା ଆରୁ ହେଠାନେ ବେଲେ ଉସତ୍ ହେଇକରି ତାର୍ ମାନେ ସେ ନି ଜାନିପାରି ହେଟା ସଲିଲା ଏନ୍ତା ହେଇଛେ, କାଁପର୍ ବସି ଯାଇଛେ ବର୍ଷାର୍ ଲାଗି। ଛୁଆ ଲୋକ୍ କିନି ଜାନି ନି ପାରଲା, ଟିକେ ଟିକେ ରିସେନ ପଡ଼ଲା। ଏଇଟା ଆଜ୍ଞା ଆମର୍ ଫୁଲ୍ ତୁଲୁଛନ୍ ବାରିଆଡ଼େ, ମା ଝି ପଲେଇ ଆଇନୁ ବାରିଆଡ଼େ ବେଲେ ସକାଲୁ ସକାଲୁ ଭିଡ଼ିଓ ଟିକେ ବି ଇଟା କରିଦଉଛୁଁ। ଆର୍ ବାରିଆଡ଼େ ଆଇଲେ ଏକା ମତେ ବଢ଼ିଆ ଲାଗ୍ସି ଭିଡ଼ିଓ କରବାକେ। ଗଛ୍ ଖୁଟ୍ ମାନେ କେନ୍ତା ପାଏନ୍ ଥି ଭିଜି କରି ଓଦା ଚିପ୍ ଚିପ୍ ହେଇଯାଇଛନ୍। ଇଟା ଚୁଆଁକେ ଦେଖି ଆଇନୁ ଦୁଇ ମା ଝି। ପାଏନ୍ ଇଟା କେତେ ହେଇଗଲାନ ଆମର୍ ଚୁଆଁନେ ଦେଖୁନ୍, ପୁରା କେତେ ପାଖ୍‌କେ ପୁରା ହାତେ ବୁଡ଼େଇ ହେବା। ଆର୍ ସେ ସାପ୍ ବୁଆ ଦେଖୁନ୍ ତ, ସେ ଜନ୍ତୁ ହେଟା ହେ ବାଉଁଶ୍ ନେ ଲଟକି କରି ରହିଯାଇଛେ। ଆରୁ କେଡ଼େ ଦିଶୁଛେ ଖାଲି ଦେଖୁନ୍, କାଏଁ ସାପ୍ ଯେ ମା ଗୋ, ଦେଖଲେ ଜୀବନ୍ ସୁଲେଇ ଯାଉଛି ବୁଆ। ଆରୁ ମତେ ତ ପୁରା ଡର୍ ଲାଗୁଛେ ଆପଣମାନକର୍ ସାଙ୍ଗେ ସେୟାର କରବାର୍ ଲାଗି, ଖାସ୍ କରି ଏ ସାପ୍ କେ ଏଟା ଜୁମ୍ କରି କରି ଦେଖେଇ ଦଉଛେଁ। କାଏଁ ସାପ୍ ଯେ କିଏ ଜାନେ, ପୁରା ବଡ଼ଟା ଗୁଟେ, ଯାଇ ନି ପାରବାର୍, ରହିଯାଇଛେ ଏଟା, ହଲଚଲ୍ ହଉଛେ ଦେଖୁନ୍। ଆରୁ କେଛୁ ମାଛ୍ ବି ଅଛନ୍, ସେ ବି ଅଛେ, ଆର୍ କାଁ କର୍ମା। ଠିକ୍ ଅଛେ, ଭିଡ଼ିଓରେ 8 ବାଜିଗଲାନ, ମୁଇଁ ଗାଧୁଆ ପାଧୁଆ କିଛି ନି କରବାର୍ ତେଲ୍, ଗାଧୁଆ ପାଧୁଆ କର୍ମା ଯାଉଁ, ରନ୍ଧା ବଢ଼ା ଫିର୍ କରବାର୍ ଅଛେ ଆଗୁ। ଆରୁ ଆଏଜ୍ ତ ସ୍କୁଲ କଲେଜ ବି ସବୁ ଛୁଟି କରିଦେଲା। ଆର୍ ଯାଉଁ ରେ ମା ଯାଉଁ। ବର୍ଷା ଟିକେ ଛାଡ଼ିଛେ ଏଛେନ୍। କିଏ ଜାନେ, ତୋର୍ ଦାଦାକେ କହେମି, ତୁଇ ଏକଲା ଥିବୁ ହେନେ। ଦେଖ ବୁଆ, ହେନ୍ତା ହେଲେ ଏଟା ପରେ ସାପ୍ ଦେଖୁଥିବା, ମୁଇଁ ତାର୍ ଦାଦାଜିକେ ଯାଉଛେଁ କହିଦେମି, ଦେଖି ଆଇବି। ମୁଇଁ ଏଟା ଗାଧେଇ ଗୁଧା ସାରିଦେଲିନ, ଆରୁ ରନ୍ଧା ବଢ଼ା ନି କରବାର୍ ତେଲ୍ 10 ବାଜିଗଲାନ, ଯାଉଁ ଚୁଲା ପିଠା ଚୁଲା କରି ରାନ୍ଧି ରୁନ୍ଧା ନେମା, ଗ୍ୟାସ୍ ସିଆଡ଼େ। ଆର୍ ବର୍ଷା ତ ଛାଡ଼ବାର୍ ନାଁ ନି ନେବାର୍ ବୁଆକୁ, କେତେ ନି କେତେ ପୁରା। ଆମର୍ ରନ୍ଧା ଘରେ ଫିର୍ ଖପର ହେଇଛେ ଏଇଟା ଯାଉଁ। ତାପରେ ଗଲସି ଫିର୍ କେନ୍ତା ହେଇଛେ ଯେ କିଏ ଜାନେ, ମରିଯିବାର୍। ମୋର୍ ମା ଫିର୍ କାଣା କରୁଛେ ଏଇନେ ଦେଖେଇ ଦଉଛେଁ। ଏଇଟା କେନ୍ତା କରି ଦେଖୁଁ, ସିଆଡ଼େ ଉଠଲାନ। କେବକେ ଦେଖେଇ ଦେବୁ, ହେଁ? ହେନ୍ତା କରୁଛେ ବୁଆ, ହେନ୍ତା କରି ବି ପରେ ଚିତ୍ର କାଟସନ୍, ଆମେ ଜାନି ନି ଥି, ଏବେ ଜାନୁଛୁଁ। ରନ୍ଧା ବଢ଼ା କର୍ମା। ଆରୁ ଆମର୍ ତ ଇନଭେଟର ବି ଉଡ଼ିଗଲା ଆଜି, କାଣା କହେମି। ଆରୁ ଅନ୍ଧାର ବିଡ଼ବିଡ଼ା ଥି ଭିଡ଼ିଓ ଫିଡ଼ିଓ ଆଜି ଦେଖ କରବାର୍ ଲାଗି ଭିଡ଼ିଓ ମଜା ନି ଲାଗେ ଭଲିଆ ଲାଗଲାନ। ଆର୍ ରନ୍ଧା ଘରେ ତ ହେନେ ବି ଅନ୍ଧାର ଦିଶୁଥିବା, ଯେନ୍ତା ଯେନ୍ତା ହେବା ହେନ୍ତା ହେନ୍ତା ଭିଡ଼ିଓ ଟିକେ ଦେମା। ଇନଭେଟର ଉଡ଼ିଗଲା ବେଲେ ଲାଇନ୍ ତ ହଉଥାଏନ ଯାଉଥାଏନ କିନି। ଆର୍ ଫିର୍ ଆମେ ରାତିରେ ଲାଇନ୍ ଥିଲା ବେଲେ ସବୁଆଡ଼େ ସବୁ ବଲ୍ବ ମାନେ ଜଲେଇ ଦେଇଥିନୁ, ଉଜାଲା ହେବା ସାପ୍ କଣ୍ଟିଆ ବୋଲିକରି। ପଙ୍ଖା ମାନେ ଫିର୍ ଚଲୁଥାଏ ବେଲେ କେତେ ଲୋଡ଼୍ ନେବା ହେଲେ, ଆର୍ ଫିର୍ ଇଆଡ଼େ ଯେ ଚାର୍ଜ ହେଇ ନି ଥାଇ ଭଲ୍ କରି ବେଲେ ଗଲା ଆରୁ ମୋବାଇଲ୍ ଥି ବି ଚାର୍ଜ ନାଇନ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଯେତ୍କି ହେବା ହେତ୍କି ଆପଣମାନଙ୍କର ସାଙ୍ଗେ ସେୟାର କର୍ମା, କାଁ କର୍ମା। ବାର ଗାଧି ଗୁଧା ଦେଲେ ଟିକେ ଫ୍ରେଶ୍ ଲାଗ୍ସି କିନି, ହେଥିଲାଗି ମୁଇଁ ଗାଧି ଗୁଧା ଦେସି ଯାଇନି। ଆଜି ଇଟା ରାନ୍ଧମା ଚୁଲି, ଆର୍ ମୁଇଁ ଇଟା ଜୁଏ ଧରାମି ଏଛେନ୍, ଜରି ଜୁରାକେ ଏନ୍ତା କରି ଦେଇକରି। ଦେଖୁନ୍, ଇଟା ଏନ୍ତା କରି ଇଟା ଜରିକେ ଧରାମା, କିରୋସିନି ତେଲ୍ ତ ମିଲବାର୍ ନି ଏଭେ, ଆରୁ ଲାଇନ୍ ହେଲା ଦିନୁ କିରୋସିନି ତେଲ୍ ଗେଲେ କିଏ ଧ୍ୟାନ ଦେଇଛେ ଯେ ଆରୁ। ପହଁଟି ଗଲେ ହେଇଯିବା। ଛନେକେ ଚୁଲିର୍ ଭାତ୍ ତୁନ୍, ଆର୍ ଚୁଲିର୍ ଭାତ୍ ତୁନ୍‌ର ସ୍ୱାଦ୍ ଗୁଟେ ଅଲଗା। ପାଏନ୍ ଫିର୍ ହେଟା ଛିଚା ମାରିକରି ହେ ଜାଗା ଆମର୍ କେନ୍ତା ହେଇଯାଇଛେ। ଚଉଲ୍ ଚୁଲା ବେଟି ଦେଲିନ, କର୍ଲା କଟା ହେଲାନ, ଛତି ବଛା ହେଲାନ, ଦାଇଲ୍ ରାନ୍ଧି ଦେମା ଗ୍ୟାସ୍ ଆଡ଼େ, ଆରୁ ଇଆଡ଼େ କର୍ଲା ଭଜା, ଛତି ରାନ୍ଧି ଦେମି, ଚୁଇଲ୍ ଆଡ଼େ ଭାତ୍। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଟିକେ ମେଚେ ଏନ୍ତା ଦେଖେଇ ହେବାନ, ବେଶୀ ଦେଖେଇ ନି ହୁଏ। ଦେଖୁନ୍, ଗୁଟେ ଜରିଥି ପୁରା ମସ୍ତ ପହଁଟିଲା। ଆର୍ ଯଦି ବି ଶୁଖା କାଠ ଅଛେ ବଏଲେ ତ ଏନ୍ତା ଅଚିନ୍ତା ଏ। ଗରମ ଗରମ ମଜା ସେ ଚୁଇଲ୍ ପାଟି ବସିଥ ଆର୍ ରାନ୍ଧୁଥ, ଦିହି ବି ଉଷୁମ ଲାଗ୍‌ବା, ଦିହି ବି ଉଷୁମ ଆରୁ କାମ୍ ବି ହଉଥିବା ଆର୍ ମଜା ବି ଲାଗୁଥିବା। ବର୍ଷା ପାଗଥି କେଡ଼େ ମଜା ଚୁଇଲ୍ ପାଟି ବସିକରି ରାନ୍ଧବାର୍‌ଟା। ବର୍ଷାର ପ୍ରକୋପରେ ବୁଆ। ଯାହାକେ ଯେତେ। ଜାନ ଛାଡ଼ି ଯା, ହେତ୍କି ହେଇଥା। ରାନ୍ଧିବା ଦାଏଲ, ମଟର ଦାଏଲ, ମଟର ରାହାଡ଼ି ଦାଏଲ। ବାଇଗଣ ପାତଲଘଣ୍ଟା ପ୍ରେସରରେ। ଇଆଡ଼େ ମୁଇଁ ବସେଇଛେଁ ଇଟା ଛତି ଭଜା, କେତେ ପାଏନ୍ ବାହାରିଛେ ଖାଲି। ଆର୍ ବର୍ଷାନେ ହେନ୍ତା ବି ଛତି ବୁତରି ଯାଇଥିସି, ଚିପିଛେଁ ଫିର୍ ବି, ଖାଲି ଭାଜି ଦଉଛେଁ ତେଲ୍ ଟିକେ ଦେଇକରି। ଆରୁ ହେଟା ଫିର୍ କର୍ଲା ଭାଜ୍ମି ତେ। ଆମର୍ ସବୁଆଡ଼େ ଗଲି ଯାଉଛି ପାଏନ୍। ଇଆଡ଼େ ଇଟା ବାକି ଏଥର ବନାବାର ଅଛି। ଗଲୁଛେ ଗଲୁ, କାଁ କର୍ମା ଆରୁ। ଭାବିଛୁଁ ହେନ୍ତା, କାଣା ହେବା ଯେ କିଏ ଜାନେ। କେନ୍ତା ପାଏନ୍ ପଡୁଛେ ଠପ୍ ଠପ୍। ଇଟା ଫିର୍ ମୁଇଁ ବସେଇଛେଁ ଦାଏଲ୍। ଉଫଲି ଟିକେ ଯାଉଛେ, ପାଏନ୍ ଟିକେ ଅଧିକା ହେଲା କେନ୍ତା ଯେ। ଫିର୍ ଲାଇନ୍ ଇଟା ଭଟକଲା, ଫିର୍ ମୋବାଇଲ୍ ଲାଇଟ୍ରେ, ମୋବାଇଲ୍ ନେ ଯେ ଚାର୍ଜ ନାଇନ। ମୁଇଁ ତ ଲାଇନ୍ ଆଏଲାନ, ଫିର୍ ଇଆଡ଼େ ଯାଇକରି କେତେ ଚାର୍ଜ କରୁଥିମି ବଏଲି, ଲାଇନ୍ ପଲେଇଗଲା ରେ ବା, ମାନେ ମୁସ୍କିଲ୍। ମୁଇଁ ଇଟା ଗାଁ କୁଲ୍ ଟିକେ ବାହାରିଥିଲି, ଗାଁ କୁଲ୍ ପୁରା ସୁନସାନ୍, ବର୍ଷାର୍ ଲାଗି କିହେ ବି ଗୁଟେ ନାଇନ। ଟାଇମ୍ ହେଇଗଲାନ କେତେକା, ଉପର୍ ବେଲାର 4:28 ହେଇଗଲାନ, ଆରୁ ମୁଇଁ ଇଟା ଭାତ୍ ପାଏନ୍ ବସେଇଛେଁ, ଆର୍ ବର୍ଷା ତ ଛାଡ଼ବାର୍ ନାଁ ନି ନେବାର୍। ଚଉଲ୍ ଚୁଲା ବେଟି ସାଇଲିନ ସବୁ, ଆର୍ ତାପରେ କାଣା ଗା ଏଛେନ୍ ଝୁନଗା ଭାଜ୍ମି, ଦାଏଲ୍ ରାନ୍ଧ୍ମି, ଆରୁ ଚୁଲି ତ ଜଲ୍ଦି ଜଲ୍ଦି ହେଇଯାଏସି ପୁରା ବହୁତ ଜଲ୍ଦି। ଆର୍ ଚୁଲିର୍ ଖାଇବାର୍ ଗୁଟେ ଅଲଗା ମଜା ଅଛେ। ଆରୁ ଲାଇନ୍ ତ ଆଉଛେ ଯାଉଛେନ, ଆରୁ ସେ ଝାଲ୍ ବି ଏତେ ବର୍ଷା ହେଲେ ବି ଝାଲ୍ କେନ୍ତା ଦଉଛେ। ପାଚିର୍ ଉଦା ଲାଗୁଛେ। ଏଟା ମୋର୍ ଜୁଇ କେନ୍ତା ଜଲୁଛେ, ଭାତ୍ ପାଏନ୍ ବସିଛେ ଯେ। ଅନ୍ଧାର୍ କିଟ୍ କିଟ୍ ନେ ଆଏଜ୍ ରନ୍ଧା ବଢ଼ା ହଉଛେ। ବୁଧବାର୍ ଥିଲା ବଜାର୍, ଆରୁ ତୁନ୍ ଶାଗ୍ ଏନ୍ତା ଅନା ହେଇଛେ ନ। ଆଜି ତ ପାତଲଘଣ୍ଟା ବହୁତ ରେଟ୍ ବୋଲଛନ୍, 220 କାଏଁ ହେଲେ। ଝୁନଗା ଭାଜ୍ମା ଏଛେନ୍, ନାଇଁ ହେଲେ ଖରାପ୍ ହେଇଯାଏସି। କେନ୍ତା ଫ୍ରେଶ୍ ଝୁନଗା ମସ୍ତ ଦିଶଛି। ଏନ୍ତା ଫ୍ରେଶଟା ମାନେ ଭାଜଲେ ଏକା ଭଲ୍ ଲାଗ୍ସି କିନି। ଭୁଜା ଦୁରା ବନେଇ ଦଉଛେଁ। ବର୍ଷା ପାଗରେ ଆର୍ କାଁ କରବ? ପକୁଡ଼ି ପୁକୁଡ଼ା ଇଟା ସେଟା ଏନ୍ତା ତେଲିଆଟା କାଣା ବା, କାଲି ତ ପୁରୀ ଛାନି ଦେଇଥିନି, ଫିର୍ ଆଜି କାଣା ପକୁଡ଼ି ବଏନି। ତୁଣର୍ ସୁଆଦ ତ ଜାଣା ଖାଏମି ବଏଲେ ବି ହେବା। ସେ ମୁଗଫୁଲି ମାନେ ଚୁରଚାର ଚୁରଚାର, ଏ ଭୁଜାଥି ରୁକିଦେମି, ଖାଏବେ। ଆର୍ ଚାହା ଟିକେ ବନେଇଦେମି। ମୋର୍ ଭାତ୍ ଫିର୍ ହେଇଯିବା ନ ସିଆଡ଼େ। ଭୁଜା ହେଇଗଲା ରେଡ଼ି। ଇଟା ଫିର୍ ଲାଲି ଚାହା ଟିକେ ବସେଇ ଦେଇଛେଁ ଭୁଜାଥି ଖାଇବାର୍ ଲାଗି। ଆର୍ ନିନି ଫିର୍ ଅମୁଲ ବୋଲସି ବେଲେ ତାର୍ ଲାଗି କପେ କି ଟିକେ, ଇଟା ନିନି ଲାଗି ଖାଲି ଟିଫିନ୍ ଡବାଥି ବନେଇ ଦେଇଛେଁ ଏତ୍କି। ଇଟା ଫିର୍ ଭାତ୍ ଦାଏଲ୍ ହେଇଗଲା, ଝୁନଗା ଭଜା ବସେଇଛେଁ, ଝୁନଗା ଭଜା। ଇଟା ଚାଲିଛେ ପାଠ୍ ପଢ଼ାପଢ଼ି, ମୁଇଁ ରାନ୍ଧି ରୁନ୍ଧା କରି ପଲେଇ ଆଇଲିନ ଇଆଡ଼େ। ରନ୍ଧା ବଢ଼ା ସରିଗଲା, ଆଉ ତାର୍ ପଛେ ରୁଟି ସେ ସାନ୍ଟା କରୁଛନ୍ ଆଜି। ଆଉ ମୁଇଁ ପଲେଇ ଆଇନି ଇଆଡ଼େ। ଲାଇନ୍ ଫିର୍ ଆସ୍ଲାନ, ସିଆଡ଼େ ତ ଲାଇନ୍ ନି, ରନ୍ଧା ବଢ଼ା ଅନ୍ଧାରେ କରିଛେଁ, ଭିଡ଼ିଓ ନି କରିନ, ଟିକେ ରଛେ ଭଲିଆ କରିଛେଁ ଭିଡ଼ିଓ। ମୋର୍ ସେ ଝୁନଗା ଭଜା ଟିକେ ଦେଖେଇଛେଁ ହେନ୍ତା କରି। ଆରୁ ଠିକ୍ ଅଛେ, ଆର୍ କାଣା କର୍ମା, ବର୍ଷା ତ ଛାଡ଼ବାର୍ ନି କିଛି ନି। କାଲ୍କେ ଫିର୍ ବର୍ଷା ହେବା ବୋଲୁଛନ୍, ଛୁଟି ହେବା କି କେନ୍ତା ଯିବା, କିଏ ଜାନେ। ହେଁ? କେତେ ଦିନ୍ ହେଲେ ଛୁଟି ହେବା, ହେନ୍ତା ହି ଲାଗି ଲାଗି, ନି କେଁ? ଆଁଖ୍ ମାନେ ଟିକେ ଟିକେ ଲାଲ୍ ଦିଶୁଛେ ତେଲ୍, ଆର୍ ଏଟା ନିନି ଆଜ୍ଞା ପଢ଼ୁଛନ୍, ଆରୁ ମୁଇଁ ବସିଛେଁ ଆରୁ। ଭଲ୍ ଲାଗୁଛେ? ବହୁତ ଭଲ୍ ଲାଗୁଛେ। ଏଟା ମୋର୍ ମା ସେକ ଦେଇ ହଉଛେ, ଗରମ ସେକ। ଛୁଆ ଲୋକ୍ ବୋଲି କମ୍ ଉଷୁମ୍ କରି କରି ଦଉଛେଁ ତାହାକେ। ଖାଇ ପିଇ ସାରଲୁଁ ଏଇଟା, ଆର୍ ଦୁଇ ମା ଝି ଏଇଟା କାଁ କରୁଛୁଁ। ଏଇଟା ମୋର୍ ଟଣ୍ଟି ଚିଆଁ ଛାଡ଼ଲା ଯେ ମୋର୍ ମା ଟଣ୍ଟି ଟିକେ ଟିକେ ଚିଉଁଛେ ନା ମା? ଚିଉଁଛେ ବେଲେ ତାର୍ ଟଣ୍ଟିନେ ସୁରଷୋ ତେଲ୍ ଦେମୁ ଆର୍ କପଡ଼ା ଥି ଇଟା କରମୁ ଯେ ରନ୍ଧା ଘରେ ଅଛୁଁ ଦୁଇ ମା ଝି। ଇଟା ତାୱା ଗରମ କରିଛୁଁ ଆର୍ ଗରମଟା ଚେଙ୍କ ଦେମୁ। ତାୱା ଗରମ କରିକରି ଗରମ ସେକ ଦେମୁ, ଭଲ୍ ଲାଗ୍ବା। ଠିକ୍ ଅଛେ, ଆଜିର୍ ଭିଡ଼ିଓ ଯେତ୍କି ହେଇଛେ ହେତ୍କି ଦେଖବେ ଆର୍ କାଣା କହେମା। ଆଜି ତ ଲାଇନ୍ ନି ଥାଇ ଆର୍ ଅନ୍ଧାରେ ରନ୍ଧା ବଢ଼ା, ଅନ୍ଧାରେ ସବୁ କାମ୍। ଠିକ୍ ଅଛେ, ଆର୍ ତାରପରେ ଇନଭେଟର୍ ବି କାଣା ହେଇଛି କାଣା ଯେ ଇନଭେଟର୍ ବି ପୁରା ସରିଯାଇଥିଲା। ଆର୍ ଠିକ୍ ଅଛେ ଫ୍ରେଣ୍ଡସ୍, ଭଲସେ ଥିମା ବେଲେ କାଲକେ ଫିର୍ ଗୁଟେ ନୂଆ ଭିଡ଼ିଓ, ଫ୍ରେଶ୍ ଭିଡ଼ିଓରେ ଭେଟ୍ ପଡ଼ମା। ଆର୍ କାଲକେ ତ ବହୁତ ବର୍ଷା ଅଛେ ବୋଲଛନ୍, କାଲକେ ଫିର୍ ପରେ ଛୁଆମାନଙ୍କର ଛୁଟି। ଆରୁ ହେନ୍ତା ତ ବୋଲୁଛନ୍। ଆରୁ ସେ ମୁଇଁ ସେ ଚିଠିଟେ ବି ଦେଖିଥିଲି। ଆର୍ ଗୁଟେ ବଢ଼ିଆ କବିତାଟେ ପଢ଼ବାର୍ ଅଛି ଯେ ଆଜି ତ ନ, କାଲକେ ଆଡ଼େ ଦେଖମା, ହେବା ବେଲେ ପଢ଼ମା କାଲକେର୍ ଭିଡ଼ିଓରେ। ଠିକ୍ ଅଛେ ଫ୍ରେଣ୍ଡସ୍, ବାଏ ବାଏ, ବାଏ ବାଏ କରିଦେ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା।